ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମୋର୍ ଫ୍ରେଣ୍ଡସ୍ ମାନେ ସ୍ୱସ୍ଥ ଥିବେ, ମସ୍ତ ଥିବେ। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ମୋର୍ କିଚେନ୍ କ୍ଲିନିଂର ମୁଇଁ ଭିଡ଼ିଓ ସେୟାର କରବାର୍ ଲାଗି ଚାହୁଁଛେ। ଆଉ କିଚେନ୍ କିଛି ମୁଇଁ ଅର୍ଗାନାଇଜ୍ କରିକିନା ରଖଲି, ତ ମୁଇଁ ସେଟା ବି ସେୟାର କରବି। ତ ଦେଖୁନ୍ ଫ୍ରେଣ୍ଡ, ମୋର୍ କିଚେନ୍ର ସବୁ ସାମାନ ମୁଇଁ ପୁରା ଅଧାରୁ ଅଧିକ ସାମାନ ସବୁ ପୁରା ବାହାରକେ ବି ବାହାର କରିଦେଇଛେଁ। ମାନେ କିଚେନ୍ କାଉଣ୍ଟର ଟପ୍ ଦେଖୁନ୍ ମୋର୍ ମୁଇଁ ଖାଲି କରୁଛେଁ ମୁଇଁ ତାହାକେ। ଆଉ ଯାହା ବି ସାମାନ ଉପରେ ଥିଲା ସବୁ ତାହାକେ ମୁଇଁ ବାହାର କରିକି ଦେଖୁନ୍ ଇନେ ମୁଇଁ ସବୁ ତଲେ ମଢ଼େଇ ଦେଇଛେଁ। ଫାର୍ଷ୍ଟ ଟିପ୍ ତ ମୁଇଁ ଆପଣମାନକେ ଏଇଟା ଦେବାର୍ ଲାଗି ଚାହିଁବି ଫ୍ରେଣ୍ଡସ୍, କେନ୍ସି ବି ଜାଗା ଆମେ ଯେନ୍ଟା ସଫା କରବାର୍ ଥିଲେ ଆମେ ସାମାନ ରଖିକରି କେବେ ବି ତାକେ ସଫା ନି କର୍ମା। ସେ ଜାଗାରୁ ପୁରାପୁରି ସବୁ ହଟେଇ ଦେମା, ସବୁକେ ଖାଲି କର୍ମା, ତାର୍ ବାଦ ଆମେ ତାକେ ସଫା କର୍ମା। ତ ବେଲେ ଯାଇ ହିଁ ଆମେ ତା କିଚେନ୍ରେ ଗୁଟେ କିଛି ତାକେ ନ୍ୟୁ ଲୁକ୍ ଆମେ ଦେଇପାର୍ମା। ତ କିଚେନ୍କେ ମୁଇଁ ସବୁ ଅଲଗେଇ ଦେଇଛେଁ, କିଚେନ୍କେ ଏବେ ମୁଇଁ ସବୁ ପୁଛା ପୁଛି ସବୁ ପୁରା ଅଏଲି ଅଏଲି ହେଇଛେ, ତାକେ ସବୁ ସଫା କରବି। ରନ୍ଧା ଘରେ ଜାଦାତର ଆମର୍ ରନ୍ଧା ବଢ଼ା ହେସି ବେଲେ ସବୁଆଡ଼େ ପୁରା ଅଏଲି ଅଏଲି, ତାର୍ ମାନେ ତେଲ୍ ଛିଟକା ମାନେ ସବୁଦି ପଡ଼ିଥିସି। ଲେକିନ୍ ମୁଇଁ ଦେଖୁନ୍ ଏଇଟା ସର୍ଫ ଦେଇକରି ଆଉ ଲୁଣ ଦେଇକରି ମୁଇଁ ଏଟାକେ ସବୁକେ ସଫା କରିଦେଲି। ମୁଇଁ କରି ସାରିଦେଲିନ ସଫା ଏଇଟା। ଏଇଟା କାନ୍ଥିରେ ପୁରାପୁରି ତେଲ୍ ଅଏଲ୍ ଛିଟା ପଡ଼ିଥିଲା। ଏଇନେ ଦେଖୁନ୍ ମୁଇଁ ଗ୍ୟାସ୍କେ ବି ପୁରାପୁରି ସଫା କରିଦେଇଛେଁ। ଆଉ ଗ୍ୟାସ୍ର ଆମର୍ କାଉଣ୍ଟର ଫ୍ଲୋର୍କେ ବି ପୁରାପୁରି କ୍ଲିନ୍ କରିକିନା ମୁଇଁ ସଫା କରିଦେଇଛେଁ। ତ ମୋର୍ ଫାର୍ଷ୍ଟ ଷ୍ଟେପ୍ ମୁଇଁ କରି ସାରିଦେଲିନ, ମାନେ ଆମର୍ କାଉଣ୍ଟରକେ ମତେ ସଫା କରବାର୍ ଥିଲା ତାକେ, ତ ତାକେ ମୁଇଁ ପୁରା ପୁଛି ପୁଛାକି ସବୁ ସଫା କରିଦେଲିନ। ଆଉ ଏଇ ଡବା ମାନକେ ବି ଭଲକି ତାକେ ମୁଇଁ ସଫା କରିକି ତାକେ ଶୁଖେଇ ଦେଇଛେଁ ମୁଇଁ। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଗୁଟେ ମୁଇଁ ଅନଲାଇନ୍ ମଗେଇଥିଲି, ଗୁଟେ ଏଇଟା ମାନେ କଭରଟେ, କେନ୍ସି ବି ସ୍ଲାବ୍ ଉପରେ ଆମେ ତାହାକେ ଆମେ ଦେଇପାରମା। ଏଇଟା ପ୍ଲାଷ୍ଟିକ୍ର ଅଛେ, ଯେନ୍ଟା କି ଆପଣମାନେ ୱାଶ୍ ବି କରିପାରବେ ତାହାକେ। ଆଉ ଏଇଟା ଗୁଟେ ଦେଖୁନ୍ ମୋର୍ ଷ୍ଟିଲ୍ର ରେକ୍ଟେ, ଏଇଟା ବି ମୁଇଁ ଅନଲାଇନ୍ରୁ ହିଁ ମଗେଇଥିଲି, ଯେନ୍ଥିକି ମତେ ଏବେ ତାକେ ସବୁ ଖାଲି କରିଦେଇଛେଁ, ତାକେ ମତେ ପଟା ଦେଇକରି ତାକେ ମୁଇଁ ଭଲକି ତାକେ ଇ କଭର ପକେଇକରି ତାକେ ମୁଇଁ ସେଟ୍ କରବି। ତ ଦେଖୁନ୍ ଫ୍ରେଣ୍ଡସ୍, ସେ ପଟା ଆକାରରେ ମୁଇଁ ତାକେ ସେ ସେପ୍ରେ ମୁଇଁ ଏଇଟାକେ କାଟିଦେବି। ଆଉ ମୁଇଁ ସେ ରେକ୍କେ ମତେ ହେଥି ଲଗେଇ କରି ସଫା କରବାର୍ ଅଛେ, କାଏଁଯେ କି ସବୁବେଲେ ଡଷ୍ଟ ହେଇଯିସି। ତ ପ୍ଲାଷ୍ଟିକ୍ ରହବା ଯୋଗୁ ଆମେ ପ୍ଲାଷ୍ଟିକ୍କେ ଧୋଇଦେଲେ ୟା ୱାଶ୍ କରିଦେଲେ ଆମର୍ ସଫା ହେଇଯିବା। ଆଉ ଦେଖୁନ୍ ମୁଇଁ ତାକେ ପକେଇଦେଲି ସେ ସାଇଜ୍ରେ କାଟି କରି ତାକେ ଦର୍ଶେଇ କରି, କେତେ ସୁନ୍ଦର ଦେଖାଯାଉଛେ, ବହୁତ ବଢ଼ିଆ ଲୁକ୍ ଦଉଛେ। ହ୍ୱାଇଟ୍ କଲର୍ରେ ପିଙ୍କ କଲର୍ ଫ୍ଲାୱାର ପଡ଼ିଛେ, ତ ବହୁତ ବଢ଼ିଆ ଲୁକ୍ ଦଉଛେ, ବହୁତ ସୁନ୍ଦର ଦେଖାଯାଉଛେ। ଆଉ ଡବା ମାନେ ବି ମୁଇଁ ସବୁ ସଫା କରିକିନା ତାକେ ଆରେଞ୍ଜ କରିକି ମୁଇଁ ତାକେ ରଖିନେଲି। ଆଉ ଏବେ ଆମେ ଯିମା ସେକେଣ୍ଡ ଷ୍ଟେପ୍ ନିକେ ଫ୍ରେଣ୍ଡସ୍। ଆଉ ମୁଇଁ ଗୁଟେ ୱାଲ୍ ହ୍ୟାଙ୍ଗିଂର ଗୁଟେ ଏଇଟା ଦେଖୁନ୍, ଆମର ଷ୍ଟିକର ଗୁଟେ ଅଛେ ୱାଲ୍ ହ୍ୟାଙ୍ଗିଂରେ, ଆମେ ଏଇଟା ୱାଲ୍ରେ ତାକେ ଆମେ ଚିପକେଇକି ତାକେ ଆମେ ହ୍ୟାଙ୍ଗ କରିପାରମା କିଛି ବି ଜିନିଷ୍। ତ ଏଇଟା ମୁଇଁ ଆଗରୁ ଏଇଟାକେ ମୁଇଁ ହ୍ୟାଙ୍ଗ କରିଥିଲି, ବଟ୍ ଏଇଟା ତଲେ ପଡ଼ିଦେଲା, ମାନେ ବହୁତ ଦିନ ତକର ଏଇଟା ଥିଲା, ଏଇଟା ତାର ଅଠା ସରିଗଲା ବେଲେ ତାର ଏଇଟା ତଲେ ପଡ଼ିଦେଲା ଏଇଟା। ଏଥିରେ ମୁଇଁ ଫେର୍ ସେ ମୁଇଁ ଡବଲ ଟେପ୍ ଅଠା ଲଗେଇକି ତାକେ ମୁଇଁ ଫେର୍ ଅଘା ତାକେ ୟୁଜ୍ କରବି। ଆଉ ଦେଖୁନ୍ ଫ୍ରେଣ୍ଡସ୍, ଏଇଟା ହଉଛେ ଆମର ଡବଲ ସାଇଡେଡ୍ ଟେପ୍, ଏଇଟାକେ ହିଁ ଆମେ ଏଥିରେ ୟୁଜ୍ କର୍ମା। ଆଉ କେନ୍ ପ୍ରକାରେ ମୁଇଁ ୟୁଜ୍ କରୁଛେ ଦେଖୁନ୍। ଇ ଛୋଟ ଛୋଟ ଜିନିଷ୍ ଗୁରା ଆମର୍ ଘରେ ସବୁବେଳେ ରହବାର୍ କଥା ଫ୍ରେଣ୍ଡସ୍। ଏଇଟା ଡବଲ ସାଇଡ୍ର ଟେପ୍ ଏ। ଦେଖୁନ୍, ତାର୍ ଦୁହି ସାଇଡ୍ରେ ତାର୍ ଅଠା ଅଛେ। ତ ଗୁଟେ ସାଇଡ୍ରେ ମୁଇଁ ତାର୍ ହୁକ୍ରେ ମୁଇଁ ଚିପକେଇ ଦେଲି, ଆଉ ଗୁଟେ ସାଇଡ୍ରେ ଯେନ୍ଟା ମୁଇଁ ଓପନ୍ କରିକି ତାକେ ମୁଇଁ ୱାଲ୍ରେ ମୁଇଁ ଚିପକାବି। ଆଉ ଇ ହୁକ୍ଟା ବି ବହୁତ କାମର ଚିଜ୍ ଏ ଫ୍ରେଣ୍ଡସ୍, ମାନେ ଆପଣମାନେ ତାକେ ରିୟୁଜ୍ ବି କରିପାରବେ। ଆଉ ଯେନ୍ ଜାଗାରେ ଆମେ ଡ୍ରିଲ୍ କରି ନି ପାରୁ, କଟା ପିଟି ନି ପାରୁ, ସେ ଜାଗାରେ ଏଇଟା ଆମର୍ କାମରେ ପଲେଇ ଆଏସି। ଯେନ୍ତା କି ଟାଇଲ୍ସରେ, ଯେନ୍ତା କି ଆମର୍ ଉଡେନରେ, ଉଡେନ୍ କେନ୍ସି ବି କବାଟ ଦରବାଜା ଅଛେ, ତ ସେଥିରେ, ଯେନ୍ସିଥିରେ ବି ଆପଣମାନେ ତାକେ ୟୁଜ୍ କରିପାରବେ। ମତେ ତ ବହୁତ କାମର ଚିଜ୍ ଲାଗ୍ସି ଫ୍ରେଣ୍ଡସ୍, ସେଥିଲାଗି ମୋର୍ ନେ ସବୁବେଲେ ଏଇଟା ଆଭେଲେବୁଲ୍ ଥିସି। ତ ଦୁହି ଷ୍ଟିକରକେ ଦେଖୁନ୍, ମୁଇଁ ଏଇଟା ଫିକ୍ସ କରିଦେଲିନ ମୁଇଁ ଡବଲ ଟେପ୍ ସାଙ୍ଗେ। ଆଉ ବହୁତ ଦିନୁ ଫ୍ରେଣ୍ଡସ୍, ମୁଇଁ ଗୁଟେ ଅର୍ଡର କରିଥିଲି ଅନଲାଇନରେ, ମାନେ କି ଆମର୍ କରଚି, ଚମଚ ସବୁ ହ୍ୟାଙ୍ଗିଂ କରବାର୍ ଲାଗି ଗୁଟେ ଷ୍ଟାଣ୍ଡଟେ ମୁଇଁ ଅର୍ଡର କରିଥିଲି, ଯେନ୍ଟା କି ମୁଇଁ ଟାଇଲ୍ସରେ ଡ୍ରିଲ୍ କରି ନି ପାରୁଥାଇ ବୋଲିକରି କେବେ ତାକେ ୟୁଜ୍ ନି କରିଥାଇ। ଆଉ ଦେଖୁନ୍ ଏଇଟା ମୁଇଁ ଅର୍ଡର କରିଥିଲି, ଲେକିନ୍ ଡ୍ରିଲ୍ ତ ନି କରି, ଲେକିନ୍ ବହୁତ ଦିନୁ ପଡ଼ିକି ରହିଥିଲା ମୋର୍ନେ। ତ ଚାଲୁ, ତ କାଁଜେ ନା ମୁଇଁ ତାକେ ୱାଲ୍ ହ୍ୟାଙ୍ଗର ଷ୍ଟିକର ବାଲା ସାଙ୍ଗେ କାଁଜେ ମୁଇଁ ତାକେ ଆଟାଚ୍ କରିକିନା କାଁଜେ ତାକେ ଲଗେଇ ନି ଦେବି ଭାବଲି, ଆଉ ତାକେ ମୁଇଁ ଏଟାକେ ୟୁଜ୍ କରି ନଉଛେଁ। ଆଉ ଦେଖୁନ୍ ଫ୍ରେଣ୍ଡ, ତାକେ ମୁଇଁ କେନ୍ତା ଟାଇପ୍ରେ କେନ୍ତା ତାକେ ମୁଇଁ ୟୁଜ୍ କରୁଛେଁ ଆଉ କେନ୍ତା ତାକେ ହ୍ୟାଙ୍ଗିଂ କରୁଛେଁ। ଫାର୍ଷ୍ଟ ତ ମୁଇଁ ଦେଖୁନ୍ ଏଇନା ୱାଲ୍ରେ ମୁଇଁ ଚିହ୍ନା ଦେଇଦେଲି, ଆଉ ଯେନ୍ ଜାଗାରେ ମୁଇଁ ଚିହ୍ନା ଦେଇଛେଁ ସେ ଜାଗାରେ ହିଁ ମୁଇଁ ସେ ଷ୍ଟିକର ବାଲା ଆମର୍ ହୁକ୍କେ ମୁଇଁ ସେନେ ଲଗେଇଦେବି। ବାକି ଏଇଟା ତାର ଗୁଟେ ପ୍ରୋବ୍ଲେମ୍ ବି ଅଛେ ଫ୍ରେଣ୍ଡସ୍, ମାନେ ଆମର ଏଇଟା ବେଶୀ ୱଜନ ସହି ନି ପାରେ ଆମର ହୁକ୍ଟା, ମାନେ କି ବେଶୀ ତାକେ ହେଭି ଲୋଡ୍ ହେଇଯିବା ହେଲେ ସେଟା ଉଖଡ଼ି କରି ବି ପଡ଼ିଯିବା। ତ ଆପଣମାନେ ତାକେ ଫିର୍ ସେ ତାକେ ଲଗେଇ ପାରବେ, ଲେକିନ୍ ବେଶୀ ୱଜନ ହେଲେ ସେଟା ସହି ନି ପାରେ। ତ ହେଥିଲାଗି ଇନ ମୁଇଁ ଫିଲହାଲ ମୁଇଁ ଏବେ ଦୁଇଟା ହୁକ୍ର ମୁଇଁ ୟୁଜ୍ କରିଛେଁ, ଲେକିନ୍ ପରେ ମୁଇଁ ସେନେ ଆଉ ଦୁଇଟା ହୁକ୍ ମୁଇଁ ଦେଇଦେବି। ଆଉ ଦେଖୁନ୍, ଆମର୍ ହୁକ୍ ଷ୍ଟାଣ୍ଡ ପୁରାପୁରି ରେଡ଼ି ହେଇଗଲା। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ତାର ୟୁଜ୍ କେନ୍ତା ମୁଇଁ ତାକେ କରିଛେଁ। ଏଥିରେ ମୁଇଁ ଚମଚ, କରଚି, ସବୁ ଟାଇପ୍ର ଯେନ୍ଟା ଆମର୍ ହ୍ୟାଙ୍ଗିଂରେ ଅଛେ, ମୁଇଁ ତାକେ ମୁଇଁ ଇନ ହ୍ୟାଙ୍ଗ କରିକି ତାକେ ଇନ ଓହ୍ଲେଇ ଦେଇଛେଁ, ଯେନ୍ଟା କି ଦେଖବାର୍ ଲାଗି ବି ଭଲ୍ ଦେଖାଯାଉଛେ ଆଉ ୟୁଜ୍ରେ ବି ଆମକେ ଇଜି ଲାଗ୍ବା। ତ ତ ଏଇଟା ତ ହେଇଗଲା ଏଇଟା ଫ୍ରେଣ୍ଡସ୍। ଆଉ ଏବେ ଆମର କାଉଣ୍ଟରର ଫାଇନାଲ୍ ଲୁକ୍ ଦେଖୁନ୍ ଫ୍ରେଣ୍ଡସ୍, ଯେନ୍ଟା କି ମୁଇଁ ସବୁ କ୍ଲିନ୍ କରିଥିଲି। ଆଉ ଦେଖୁନ୍, ଆମର ଫ୍ଲୋର୍ ବି ପୁରାପୁରି, କାଉଣ୍ଟର ଟେବୁଲ୍ ଫ୍ଲୋର୍ ବି ପୁରା କ୍ଲିନ୍ ହେଇଯାଇଛେ, ଇନେ ସେଲ୍ଫ ବି ବନି ଯାଇଛେ। ଆଉ ଇନେ ମୋର ହ୍ୟାଙ୍ଗିଂ, ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ବୋଟଲରେ ଇନେ ମୁଇଁ ମନି ପ୍ଲାଣ୍ଟକେ ମୁଇଁ କେନ୍ତା ତଲେ କଲରଫୁଲ୍ ଷ୍ଟୋନ୍ ଦେଇକରି ତାକେ ମୁଇଁ ରଖିଛେଁ, ଯେନ୍ଟା କି ବହୁତ ସୁନ୍ଦର ଦେଖାଯାଉଛେ। ମୁଇଁ କିଏ ଫୋନ୍ କରୁଛି? ଆଉ ଇ ବୋଟଲଟା ହଉଛେ ଫ୍ରେଣ୍ଡସ୍, ଏଇଟା ଟମାଟୋ କେଚପର ବୋଟଲ ହେ, ଯେନ୍ଟା କି ମୁଇଁ ୱାଶ୍ କରିକି ତାକେ ଷ୍ଟୋନ୍ ଦେଇକି ରଖିଛେ, ଯେନ୍ଟା କି ବହୁତ ବଢ଼ିଆ ଲୁକ୍ ଦଉଛେ। ଆଉ ଇନେ ଦେଖୁନ୍, ମୁଇଁ ଛୋଟ ଛୋଟ ଜାଗାରେ ବି ଇନେ ମୁଇଁ ମନି ପ୍ଲାଣ୍ଟ ଲଗେଇ ଦେଇଛେ। ଆମର ଘର ଭିତରେ କିଚେନ୍ ଜାଗାରେ, ଯେନ୍ସି ଜାଗାରେ ବି ଆମର ଗ୍ରୀନି ଗ୍ରୀନି ଟିକେ ତାର ଲୁକ୍ ଆଇଲେ ବହୁତ ସୁନ୍ଦର ଲାଗ୍ସି ଆଉ ପଜିଟିଭ ଭାଇବ୍ସ ବି ଆଏସି। ମୁଇଁ ତ କହେବି ଫ୍ରେଣ୍ଡସ୍, ଆମର୍ ଘର୍ ଭିତରେ ଆମକେ କେନ୍ସି ବି ମାନେ ଜାଗା ଜାଗାରେ ଆମକେ ଇନଡୋର ପ୍ଲାଣ୍ଟସ୍ କିଛି କିଛି ରଖବାର୍ କଥା, ଯେନ୍ଥିର୍ ଲାଗି କି ଲୁକ୍ସ ବି ବହୁତ ବଢ଼ିଆ ଦେସି। ଗ୍ରୀନି ଗ୍ରୀନି ଟିକେ ଥିବା ହେଲେ ବହୁତ ବଢ଼ିଆ ଲୁକ୍ସ ଦେସି ଆଉ ବହୁତ ଭଲ୍ ବି ଲାଗ୍ସି। ଆଜି ମୋର୍ କିଚେନ୍ କ୍ଲିନିଂ ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡସ୍। ତ ଠିକ୍ ଅଛେ, ଆଜି ଏତ୍କିରେ ରହେଲି। Take care, bye.